ହ୍ୟାଲୋ ଗାଇସ୍, ହ୍ୟାଲୋ ଫ୍ରେଣ୍ଡସ୍, ଆମେ ଯିବାର୍ ଅଛେ ପିକନିକ୍। ହେଥିର୍ ଲାଗି କାଣା ଟିକେ ଖାଇ ଦେଇଥିସି ଘରେ ବଏଲି। ଆର୍ ଟିଫିନ୍ ଟିକେ କରି କରି ରେଡ଼ି ହେଇକରି ବାହାରି ଗଲି। ଘରେ ଦେଖଲି ଆଜି ତ କିହେ ନାଇନ। ହେଥିର୍ ଲାଗି ତାଲା ତୁଲି ଦେଇଦେସି ଆର୍ ଘରୁ ବାହାରି ପଡ଼୍ସି। ଘରୁ ବାହାରି ପଡ଼୍ଲା ବେଲେ ଦେଖସି ଯେ ଗାଡ଼ି ଭଣ୍ଟାରେ ଲାଗିଥିସିନ ଆମର୍। ବସିଥିସନ୍ ଆମର୍ ଗୁଟେ ସାଙ୍ଗ୍ ଆର୍ ଦାଦା କରି। ମୁଇଁ ବି ତ ଚୁପ କରି ବସିଦେସି ଇନେ ଆରୁ। ଆର୍ ଇଛନ୍ ଫେନ୍ ଆମେ ଆମର୍ ଭୁଜି ଠାନ୍କେ ବାହାରି ପଡ଼୍ସୁଁ। ଇଟା ହଉଛେ ଆମର୍ ଗାଁ। ଅଲରେଡ଼ି ଆମେ ଆମର୍ ଲୋକେସନ୍ ଠାନ୍କେ ପହଞ୍ଚି ଯାଏସୁଁ। ଇ ତ କାଠି କୁଠା ନି କରିକରି ବି ପଲେଇଛେ ଭଲିଆ ଲାଗଲାନ। ରାତି ନି ଶୁଇଥିବା ଭଲିଆ ଲାଗୁଛେ। କୁରିଆ କୁରି କେନ୍ତେ ନି ଖୁଲବାର୍ ଦଦାଟା ଯେ କିଏ ଜାନେ। ଦେଖୁଛ କି ନି ଆମର୍ ଜାଗାଟା କେତେ ବଢ଼ିଆ ସୁନ୍ଦର୍ ହେଇଛେ ସ୍ପଟ୍ଟା। ଇଟା ତ ଆମର୍ କକାଟେ ରାତି ବି ନି ଶୁଇବାର୍ ନ ଭୁଜି ଭୁଜି ବୋଲି। ଦେଖୁଛ କେଁ, କେନ୍ତା ଚୁଲାକେ ଫୁକୁଛେ ଯେ। ତ ଇଛନ୍ ଦେଖମା ଆମର୍ ରକ୍ତି ଭଜା ପ୍ରସ୍ତୁତ୍। କେନ୍ତା ସୁନ୍ଦର୍ ଭାବେ ଦେଖୁଛ କେଁ, ତେଲ୍ ଟିକେ ଢାଲି ଦେଇକରି, ମସଲା ମିର୍ଚା ଦେଇକରି ଏଟା କଷିଦେଲେ ନ ପାକ୍କେ। ଇନେ ତ ଲାହା ଥିପି ଯାଉଥିସି ଅଧାନେ। ଯେନ୍ ବତିରା ପୁଟାକେ ଭାଜିଲେ ନ ଯେ ତ ରୁଡ଼େ ଗଲା ଲୋକ୍ ବି ଇଆଡ଼କେ ପଲେଇ ଆଇବା ତାର୍ ସେଣ୍ଡ ନେ। ଏନ୍ତା ହେସି ପରେ ମୁଇଁ ଦେଖଲି, ଟିକେ ଚାହଲି ହେଇଦେଲି ପୁଟା ଭଜା ନେ। ଦେଖଲା ବେଲକେ ପୁଟା ଭଜା ରେଡ଼ି। ଇଛନ୍ ତ ବସିକରି ସଭେ ଘିଚୁଥିସୁଁ ଭୁଜା ନେ ଆର୍ ପୁଟା ଆରୁ। ଭୁଜା ଆର୍ ପୁଟା ତ ଇଟା ମଜା ଭୁଜିର୍ ଆରୁ। ଇଥିର୍ ଲାଗି ତ ସଭେ ଭୁଜି କର୍ମା ବୋଲି କହେସନ୍। ଇ ପୁଟା କାଜେ ଏକା ଯାହାକେ ଦେଖଲେ କୁଟୁଛନ୍ ନ ଯେ ଯାହାର ବତରେ। ଦେଖୁଛ କେଁ, ସଭେ ମୁଠେ ମୁଠେ ଗର୍ସେ ଗର୍ସେ ଭୁଜାକେ ଠୁକୁଛନ୍ ଆର୍ ପୁଟା ଦୁଇ ଦୁଇ। ଖାଇ ଖୁଆ ସାରଲେ ତ ଯା ମତେ ମୂଲା ଘିଚି ଯା ବସନ୍। ମୁଇଁ ଛୁଟସି ବାଏର୍କେ ମୂଲା ଘିଚି ଆରୁ ଭାତ୍ ଖାଏଲା ବେଲେ ଆନସି ମୂଲା। ଆର୍ ଇଛନ୍ ତ ଭାତ୍ ଖାଏବାର୍ ଲାଗି ରେଡ଼ି। ଆର୍ ସଭେ ଦେଖୁଛ କେଁ, ଯେ ଯାହାର ବତରେ କଥାମାନେ ହଉଛନ୍ ଯେ ମୁଇଁ ମୂଲା ଘିଚି ଗଲା ବେଲେ ଇମାନେ ଇଆଡ଼େ ମଜା କରୁଛନ୍। ଦେଖୁଛ ଆମର୍ ଭାଇମାନେ କେନ୍ତା କଥା ହଉଛନ୍। ସଭେ ସମସ୍ତେ ମିଶିକରି ଫେର୍ ନେକ୍ସଟ ଭୁଜି କରବାର୍ ଲାଗି ଇଟା ପ୍ରୋଗ୍ରାମ୍ ମାନେ କରୁଥିବେ। ଏନ୍ତା ଭୁଜି ମାନେ ଆମର୍ ଚାଲିଥିସି ନ, ବୁଝଲ କି ନି? ଫେନ୍ କାଣା ଗୁଟେ କର୍ମା ବୋଲି ଇଟା ଭାବିଥିବେ ନ ନୂଆ ଜିନିଷ୍ଟେ। ଇମାନେ ଯେନେ ଗଦା ହେଲେ ଇଟା ମହାନ୍ ମୁସ୍କିଲ୍ ନ, କାଣା ଗୁଟେ ସିଓର କରବେ। ଇମାନର୍ ପ୍ରକୃତି ଏନ୍ତା ନ ଇଟା। ହେତ୍କେ ତ ସବୁ ରେଡ଼ି ହେଇ ସାରଲା ପରେ ହେତ୍କେ ଇଟା ଦେଖୁଛ କେଁ, ଇଟା କାହାର ଘର ଯେ, ଯେନ୍ ମଜା ହଉଛେ ଯେ କାଣା କହେବ। ଟିଙ୍ଗ ଟାଙ୍ଗ, ଟିଙ୍ଗ ଟାଙ୍ଗ ବାରବାଟୀ। କାହାର ଘର ରେ? ଏ କାହାର ଘର? ଆମର୍ ମଟନ୍ ବସିଛେ। ତାପରେ ମଟନ୍ ହେଇଯାଉଥିସି ରେଡ଼ି ନ, ଭତ୍ ଭତ୍ କରି ଫୁଟି ବସୁଥିସି ନ। ଇଛନ୍ ତ ଇଟା ଟିକେ ଆମେ ମଜା ମଜଲିସ୍ କରୁଥିସୁଁ ବସିକରି ସଭେ ପଡ଼ାର୍ ପିଲାମାନେ। ଯେ ଯେନ୍ଟା କହେଲା, ଯେ ଜାଣା କଲା, ସବୁ ଟିକେ ଟିକେ କହୁଥିସନ୍। ଇଛନ୍ ଆସ ଦେଖମା ଆମର୍ ଭୁଜି ଖାଏବାର୍ଟା। ପିଲା ଘରେ ତ ଶିକାର ତୁନ, ଟୁକେଲ ଘରେ ତ ଶିକାର ତୁନ। ବାସୁଛେ ମଗ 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 ମଗ। ହଇବ ହଲଧର। ଏ ପିଲା ହେତ୍କି ନାଚ, ଖାଇ ଚାଲବ। ଆରେ ଶିକାର ତୁନେ ଆମର।